ମୋର ମାମା ପାନ୍ନା କହିଦଉଛେଁ ଗୋ ମାମୁଁ। ଏ ସୁରସ ଗନ୍ଧର୍ବ ପିତା ଗୋ, ସୌଭାଗ୍ୟବତୀ ମୋର ମାତା ଗୋ, ସୌଭାଗ୍ୟବତୀ ମୋର ମାତା। ଏ ସୁରସ ଗନ୍ଧର୍ବ ପିତା ଗୋ, ସୌଭାଗ୍ୟବତୀ ମୋର ମାତା ମା, ସୌଭାଗ୍ୟବତୀ ମୋର ମାତା। ଏ ଗୋଲକପୁରେ ଗଲେ ଗୋ, ନା ମୋର ଦେଲେ ଦୂତିକା ଗୋ, ନା ମୋର ଦେଲା ଦୂତିକା। କୁଟୁଣୀ କାଚରେ ମାମୁଁ, କୁଟୁଣୀ କାଚରେ ମାମୁଁ, ମୁଇଁ ସମ୍ବିତା। ମୁଇଁ ତ ଗୁପର ଗୁଆଲି ଗୋ ଚହଟ ମଲି, ମା ମନା ଦୂତିକା। ହେ ମୁଇଁ ତ ଗୁପର ଗୁଆଲି ଗୋ ଚହଟ ମଲି ଗୋ ମନା ଦୂତିକା। ମାମୁଁ, ମୁଇଁ ସେ ଗୋପପୁର ଦୂତୀ ବୁଢ଼ୀ ଧବର ମା। ଓ, ତମେ ସେ ଦୁଇଟାର ମା? ହଏ। ମା ଗୋ, ଦୁଇଟାର ମା ହେଲେ ଗୋଟେ ବନେଇ ଦିଶୁଛ ବାକି। ଯେ ମୋର ନାଁ ଗାଁ ତ ପଚରାଲ, କହିଦେନି ମାମୁଁ। ହଏ ବୁତା। ମା, ତମକୁ ମୁଇଁ କଥାଟେ ପଚରାମି ବୋଲଛେଁ। ଓ ମାଇ ଗଡ୍। କାଁ ହେଲା ଗୋ? ବାରିଆଡ଼େ ଘା ପୋକ ଖଟ। ଯେ ନା ଗା ମାମୁଁ। ମତେ ଏତ୍କି ନିଶା ରାତି କିଏ ଗୁଟେ ଦୂତୀ ଦୂତୀ ବୋଲି ଡାକସନ୍? ତମକେ ଆର୍ କିଏ ଡାକବା ରେ? ଗୋପାପୁରର ସେ ବାବୁ, ବାବୁ, ଆର୍ ମୋର୍ ନାଁ ହଉଛେ ଗାଲେ ଚାବୁ। ମୋର୍ ପାସ୍କେ ନାଇଁ ଆଇବୁ ରେ, ଅନ୍ଧା ଛୁରିଆ ଚୁବି ଚୁବା ଦେବୁ। ସେଟା ସେ ଛୋଟ ବେଲେ ଗୋ ମା, ତୁଇ ତ ଜାନିଛୁ ହେଟା। ହେ ବେଲର୍ କଥା ଛାଡ଼। ସେଟା ଛାଡ଼। ଯେ ହେ ଡାକକେ ଶୁନିକରି ମୁଇଁ ପଲେଇ ଆଇଛେଁ। ଆହା। ଝୁମରା ମୋର୍ ଭାଙ୍ଗି ଯାଇଛେ, ଛୁଆ ପୁତା ସବୁ ଛାଡ଼ିକରି ପଲେଇ ଆଇଛେଁ, ଟାଟ ମେଲା। ଏ ବୁଆ, ଟାଟି ମେଲା କରିଛୁ? ହଏ ଗୋ। ଟାଟି ମେଲା ନାଇଁ କରବୁ, ଟାଟି ମେଲା ନାଇଁ କରବୁ। ଟାଟି ମେଲା ହେଲେ ଗଲା କେ ମୁନୁ ଭରା ହେଲେ ଗଲା କେ ଟୁକେଲ କାଲି ହେଲେ ଗଲା ବଲ। ଏ ଟୁକେଲ କାଲି ହେ ତ ଦିଲବାଲି ହେ। ଆମର ସଡ଼ୁ ତ ଦେଖିକି ତୋତେ ସାଟିସ୍ଫାଏ ହେଇଯାଇଛନ୍ କା ହେଲେ। କେନା ଗୋ ମାମୁଁ? Thank you. ବେଲେ ତୁଇ ଜାନିଛୁ? ଓଏ! ବାବୁ ଅନ୍ ପିଲା ନି ସେ। ବାବୁ ଏ, ବାବୁ ଏ। ମତେ ସେ ଡାକକେ ଶୁନିକରି ବନେ ନି ଲାଗବା। ତୋତେ କେନ୍ତା କେନ୍ତା ଲାଗୁଛେ ଭାଇ? ଝୁମରା ମୋର ଫଟ କଲା ଭାଙ୍ଗି ଯାଇଛେ। ଝୁମରା ନି ଭାଙ୍ଗବୁ, ବେମାର ହେବୁ। ଝୁମରା ଭାଙ୍ଗଲେ ସେ ବେମାର ହେସି। ସତେ କେଁ? କାଁ ବେମାର ବୋ? କାଁ ବେମାର? ଲଭ୍ ବେମାର। ଟିଭି ନି ହୁଆ। ମତେ ଦୂତୀ ବୋଲି କେ ଡାକୁଛେ, ଏତ୍କି ନିଶା ରାତି କଜଲପାତି। ଡାକ୍ ଶୁନି ମୋର ଧକ୍ କରୁଛେ ଛାତି। ମକ୍ସରର୍ ହାତ ପାଇବୁ କେ ତୁଇ ଯେତେ କଟି ହେଲେ ହେଲେ। ମୁଠେ କଲୋ ଗୋ ମା ମେ। ସତେ କେଁ? ହେ ମତେ ଦୂତୀ ବୋଲି କେ ଡାକୁଛେ, ମତେ ଦୂତୀ ବୋଲି କେ ଡାକୁଛେ, ଏତ୍କି ନିଶା ରାତି କଜଲପାତି। ଡାକ୍ ଶୁନି ମୋର ଧକ୍ କରୁଛେ ଛାତି, କଜଲପାତି, ଡାକ୍ ଶୁନି ମୋର ଧକ୍ କରୁଛେ ଛାତି। ଏ ମତେ ଦୂତୀ ବୋଲି କେ ଡାକୁଛେ ମାମୁଁ, ମତେ ଦୂତୀ ବୋଲି କେ ଡାକୁଛେ, ଏତ୍କି ନିଶା ରାତି କଜଲପାତି। ଡାକ୍ ଶୁନି ମୋର ଧକ୍ କରୁଛେ ଛାତି, କଜଲପାତି, ଡାକ୍ ଶୁନି ମୋର ଧକ୍ କରୁଛେ ଛାତି। କିଏ ରେ? କୋଉଠୁ ପଥର ଉଠୁଥା। ହଁ, ହଁ। ଧରବୁ ରଗୁ ଚିଟକୁଥା। ସତା ଗୋ। ଏ ନନି ଗୋଲକଟି। ସବନ ଭେଟସୁ ଅଧ ରାତି। ଭେଟମି ନାଇଁ। ଦେଖ ଗୋପାର ଦୂତୀ ବୁଢ଼ୀ ଗୋ, ଉଡ଼ି ଯିବା ତୋର ବାଲ ଖୋପା। ଚାନ୍ସ ନାଇଁ ନା। ମଠିଆ ଭିତରେ ଶୌଲ। ହଁ। ଆଠରା ଠୁରି ଗୁପ୍ତ କଥା, ଦୂତୀ ବୁଢ଼ୀ ଗୋ ନି କହେବ ବଉଲ। ସତେ କେଁ? ଆଲା ବେଲୁ ଯେନ୍ ହେ ମୋର୍ ଭଞ୍ଜାକେ ଯେନ୍ ଠରଉଛୁ ଯେ। କାଁ ହେଲା ଯେ? ଏ ଛୁଆକେ ଦେଖ ଆର୍ ବ୍ୟବହାର କର। ରାସ୍ତା କ୍ଲିୟର। ଏ ମା, କାଁ ବଲବା ମାନ୍ଦ? କାଁ ବଲବା ହେ? ଆତି ଭୁଜନି, ଜାତି ଭୁଜନି, ତାର ଭାଟି ସାଲା ବୁତଲ ଧର, ତୋର ଝରା ଗୁନା ତଲକେ ତଲ, ତଲକେ ତଲ ବଲବା। ଗାଁ ସାଇ ସାମାନ ଗୁଡ଼ାକ କଥା କହିସି ରେ। ଚାଲ ଯାଇ କହେବା। କହୁ ତ, ଯଦି କହେଲା ମାମୁ, ମୁଇଁ ସବୁଦିନ ଲେ ତୋର ଲେ ହଲିଆ ରହେମି। କାଁ କରବୁ, ହଲ ହୁଲା ଧରବୁ ହେ? ତତେ ବାସି ଥିର୍ ନାଇଁ ଦେମି ମୁଇଁ। ନାଇଁ ଦେ, ନୁନ୍। ଆରେ ଯଦି ନାଇଁ କହେଲା ବେଲେ ମୋର୍ ସବୁଦିନ ଲେ ଶାଢ଼ୀ କାଚବୁ। ନୁନ୍ ଲଗାଇ ଦେସୁ ଯେ ମୋର୍ ମନ୍ ପରଛା ନାଇଁ ଲାଗେ। ତୁଇ ନୁନ୍ ଲଗାବୁ। ସୋର୍ କି ସୁତନିଆ ମକ୍ସିର ଜୁଏଁ ତେଲ୍ ଘିନି ଗଲେ ବୁତଲ ନି ନ। ତୋର୍ ଗୁରୁ ବୁଢ଼ାର ଇଜ୍ଜତ ଟିକେ ରଖ ରେ ଗାଲସୁଆ। ପହଲାଟା ପିଛଲି ଗଲେ ଯିବା। ହଁ। 2 ନମ୍ବର ଗିୟର ନେ ପଲେ ଗାଡ଼ି ମୁସମ ବତାବା। କହୁ ତ ଶୁନମି। 2 ନମ୍ବର ପଲେ ଯାକର ମୁସମ ବତାସି ଗୋ। ସତେ କେଁ? କହି ଦେଖୁ କେନ୍ତା କହେବା ଯେ। ହଁ, କହୁଥା ନା ମାଷ୍ଟର କେ। ହେତି ତ ଆରେ ଯିବା ନା ସକାଲ ତ। ମାମୁ ଗୋ, ଏଇ କିଟକିଟିଆ ଅନ୍ଧାର ତି କେହି ନେଇ ଚେତି। ଆର୍ ସକାଲ ବେଲେ ଜାନଲେ ଲୁକେ କହେବେ ବାଛି ବାଛି ଗୋ, କହେବେ ବାଛି ବାଛି। କିଟକିଟିଆ ଅନ୍ଧାର ତି କେହି ନେଇ ଚେତି। ଆର୍ ସକାଲ ବେଲେ ଜାନଲେ ଲୁକେ କହେବେ ବାଛି ବାଛି ଗୋ, କହେବେ ବାଛି ବାଛି। ରାମ ବୋଲେ ଗୋ ମାମୁ, ଆରେ ରାମ ବୋଲେ ଗୋ ମାମୁ, ଡାକୁଛନ୍ ଶ୍ରୀପତି କଜଳପାତି, ଡାକ୍ ଶୁନି ମୋର ଧକ୍ କରୁଛେ ଛାତି, କଜଳପାତି। ଥୁକି ହେ ଦେ, ଥୁକି ହେ ଦେ, ମୋରଟା ଭାତ, ତୋରଟା ଧକ୍ ଧକ୍ ହଉଛେ, ଆର୍ ମୋର୍ ତି ଥୁକୁଛେ। ଆମର ତ ଛିତ୍ରିଲା ବନରେ ଲେଡିଜ ଲୋକଟା କେ, ମାଇ ଲୋକଟା, ଛୁଆ କାଁ ହେବା, କାଁ ହେବା? ଛୁଆ ପିଲାର ବୁଆ ହେବୁ ହେଲେ। ଇଏରା ମେନ୍ କେ। ବଢ଼ିଆ ଥିବ ନା? ବଲକ ମୁଇ। ହଁ। ଗଜା ଫେଲ ହେଲେ କହେବୁ, ପଇସା ଫିରେଇ ଦେବୁ। ସତେ? ବିଦ୍ୟା ଲଜ ହ। ଆର୍ ଡାକ୍ ଶୁନି ମୋର ଧକ୍ କରୁଛେ ଛାତି, କଜଳପାତି, ଡାକ୍ ଶୁନି ମୋର ଧକ୍ କରୁଛେ ଛାତି। ଇଏ ରେ, ବାପ ମଲା ଦିନେ ପୁଅର ଦଶା। କରି ଦେ, ଛାଡ଼ି ଦେ। ବାପ ମଲା ଦିନେ ପୁଅର ଦଶା। ହଁ। ରାଣୀ ମାଝିର ବନ୍ଧନା ବସା। ହାତ ଗାଡ଼ୁଆ, ହେନ୍ତା କହେସୁ ଯେ। ଦିଅରର ସଙ୍ଗେ ବାଇ। ଲଙ୍କାଗଡ଼ର ବଙ୍କା କଥା, ଦୁତି ବୁଢ଼ୀ ଗୋ ଚମକି ଚାଲବୁ ନେଇ। ମାମୁ, ତୋର ଗୁଡ଼ୁ ବୁଢ଼ାର ଇଜ୍ଜତ ଟିକେ ରଖବୁ। ହଏ। ଡାଇଲଗ ମାରୁଥିବୁ, ବୁଝାବାର କାପାସିଟି ଥିବାର କଥା। ନାଇଁ ବୁଝଲ। ପାଇ ଲୋକେ କହିଦେ, ବୁଝେଇ ଦେ। ଆରେ ବାପ ମଲା ଦିନେ ପୁଅର ଦଶା। ହଁ। ପହଲା ଇନ୍ଦ୍ରଜିତ ମରସି। ଇନ୍ଦ୍ରଜିତର ଦଶା ଦିନେ ଦିନେ ରାବଣ ବୁଢ଼ା ମରସି। ସତେ ଗୋ। ବିଭୀଷଣ କାହାର ପକ୍ଷେ ଥିସି? ସେ ରାମ ମହାପୁରୁଷ ପକ୍ଷେ। ରାମ ମହାପୁରୁଷ ପକ୍ଷେ ଥିସି। ତୁଇ ଯେତେ ବି ଭାଇ ଭାଇ ଦୁଶମନି ହେଇତା। ସତ୍ କଥା ମାମୁ। ଗୁଟେ ଭାଇକେ ଯେବେ ଝନେ ପିଟୁଛେ, ଦେଖୁଥିବୁ। ସହି ପାରବୁ? ହେ ରକତକେ ରକତ ଏକା ଚିଆଁସି। ଯେତେବେଲେ ରାମ ଭଗବାନ ମାରି ଦେସନ୍ ରାବଣ ବୁଢ଼ାକେ, କେନ୍ତା ହେସି ଗୋ? ବିଭୀଷଣ କାଁ ବୋଲୁଥିସି? ହେ ପ୍ରଭୁ, ମୁଇଁ ରାମ ଭଗବାନ ସାଙ୍ଗେ ସାଙ୍ଗ ହେତି ନେଇ। ଆରେ ମୋର୍ ବଡ଼ ଭାଇ। ଇଆଡ଼େ ମୋର୍ ବଡ଼ ଭାଇ ଜୀବନ ଯାତେ ନି। ଇଆଡ଼େ ଦେଖି ଦଉଛେ ମନ୍ଦୋଦରୀକେ। ହେ ଚରଣର ଲିପଷ୍ଟିକ୍‌କେ, ଆରେ ଗୁଡ଼ର ଅଲତାକେ। ଯେ କାଁ ହେଇଗଲା ଗର୍? ସତୀ କାଁ ହେଲେ ଏନ୍ତା ହଉଛୁ? ସତେ? ଇ ବୟସେ ଦେଖ ତୋରେ ମୋର୍ ବହୁ ରାଣୀ ଅବସ୍ଥା। ହେଲା, ହା। ମୋର୍ ବହୁ ନେ ମୁଇଁ ହେଲେ ଘା। ଆଡଜଷ୍ଟ ହେ। ବହୁ ରସିଆ ନି ହେବୁ ରେ, ଗାଲସୁଆ ତୁଇ। କାଁ ହେଲା ଜି? ଭେବ ରସିଆ ହ। ଆରେ, ଝାରର ଯେ ମହୁ ଆର୍ ଘରର ଯେ ବହୁ ହେଲା। ସତେ? ହଏ ଗୋ ମା। ଘର୍ କାହାର୍ ଲାଗି ଭାଙ୍ଗସି ଜାନିଛୁ ତ ମା? କାହାର୍ ଲାଗି? 10 ଭାଇ ବି ଥିବେ, ଛଅ ଭାଇ ବିହା କରିଥିବା ତ ଗୁଟେ ଥିବେ। ଯଦି 8 ନମ୍ବର ବୁଆସେନ୍ ହେଇଗଲା, ଆଗୋ ତାର ବାସେଟାକେ ବଟା ନି କରତା ଗୋ, ତମେ ସବୁ ବଡ଼ ଘର କମୁଛନ୍ ଯେ ବୋଲତେ। ସତ୍ କଥା, ତମର ବଡ଼ ଘରେ ସେଟାକେ ଢିମକାକେ ଜମିନର ଲେଡିସର ଲାଗି ଜୀବନ ଯାଏସି କି ଜମିନର ଲାଗି ପରେ? ନାଇଁ, ନାଇଁ, ଜୁହାର ମା, ତମେ ସେ ଲେଡିସ୍ କାଏଁ ଜି? ଜୁହାର ମା ଲେଡିସ୍। ଭଲେ ତା, ତୁଇ ବୁଝି। ମାମୁଁ, ଗାଁର୍ ନା ତୁସରା, ଟାଇମ୍ ହେଲା ଦୁସରା। ସମୟ କାହାକୁ ଅପେକ୍ଷା କରେ ନାହିଁ। ବାବୁ ନିକେ ଯିବାକେ ପଡ଼ବା ମା। ନିଜ ପୁରେ ଥାଇ ଜାଣିଲେ ଦୂତୀ। ଚାରେ ବକ୍ ମାରୁ। ବାହାରିଲେ ଛାଡ଼ି ଗୃହ ପିରତି। ପ୍ରବେଶ ହଏଲେ ନନ୍ଦ ମନ୍ଦିରେ, ସର୍ବେ ଅଛନ୍ତି କୃଷ୍ଣ ମାୟାରେ ଯେ ଛାଡ଼େ ନା ଗୃହ ବ୍ୟାପାର ଗୋ। ହେମନ୍ତ ସମୟେ। ଥୁବୁ, ତୋର ଘର ଡଖେଇ ନାଇଁ ନାଇଁ ଚଲେ। ମା, ହେନ୍ତା? ବର୍ତ୍ତମାନ ଇ ନିନିଟା ମତେ ଦରକାର। ଓ, ଆମର ଗୁଡ଼ିଟା। ହଁ, ହଁ, ହଁ। ମା ଗୋ, ହେନ୍ତା ନି ବୋଲତୁ ନା। ତୁଇ ଯେବେ କେନ୍ ଯାଉଥିବୁ, ତୋର ମା ବାପା, "ଏ ମା ରିନୁ, ହରକିରି ଫିରି ଆବୁ।" କାଁ ବୋଇଲ ବାପା? ବୋଲବୁ, ହେ ନାନୀ ଚଲେ ପୂଜା ତମର ଘରଟା। ତୁଇ ସିନା ଜାନିଛୁ, ଗାଁ ମା ଲୋକ୍ ଜାନିଛନ୍ କେଁ? ଇ ନନା ମତେ ଦରକାର। ସତେ କେଁ? ବୋଲେ କହି ଦଉଛେ, ଶୁଣୁଥା ଗୋ ମାମୁଁ। ହେ ମୁଇଁ ତ ଗୋପର ଗୁଆଲି ଗୋ ଚହଟ ମୁଲି ମା, ମୋ ନା ଦୁତିକା। ମୁଇଁ ସେ ଗୋପପୁର ଅଢ଼େଟା ମାର ଦୁତି ବୁଢ଼ୀ। ଜାନିଛୁ? ହେ ମୁଇଁ ତ ଗୋପର ଗୁଆଲି ଗୋ ଚହଟ ମୁଲି ମା, ମୋ ନା ଦୁତିକା। ଆଖି ନେ କଜଳ ଗାର ଗୋ, ଆଖି ନେ କଜଳ ଗାର। ଆଖି ନେ କଜଳ ଗାର, ମୋର କପାଲ ଟିକା। ମୁଇଁ ତ ଗୋପର ଗୁଆଲି ଗୋ ଚହଟ ମଲି ମା, ମୋ ନା ଦୁତିକା। ମୁଇଁ ତ ଗୋପର ଗୁଆଲି ଗୋ ଚହଟ ମଲି ମା, ମୋ ନା ଦୁତିକା।